ତ ଗଲା ଭିଡିଓରେ ମୁଇଁ ଆପଣମାନଙ୍କୁ ଜଣେଇଥିଲି ଯେ ଆପଣମାନେ କେନ୍ତା କରି ଗୁଟେ ଟ୍ୱିଟର ଆକାଉଣ୍ଟଟେ ଖୁଲି ପାରବେ ନିଜର ମୋବାଇଲରେ। ତ ସେ ଜିନିଷଟା ଆପଣମାନଙ୍କୁ ମୁଇଁ ଅଲରେଡି କହି ସାରିଲିନ। ଯଦି ସେ ଭିଡିଓକେ ଆପଣମାନେ ନାଇଁ ଦେଖବାର ତାହେଲେ ବେଲେ ଆପଣମାନଙ୍କୁ ଡେସ୍କ୍ରିପସନରେ ଲିଙ୍କ ଦିଆ ହେଇଯିବ, ପହଲା ସେ ଭିଡିଓଟା ଆପଣମାନେ ଦେଖି ଦଉନ୍। କାହେଲେ ବେଲେ ସେଥିରେ ମୁଇଁ ଆପଣମାନଙ୍କୁ ଟ୍ୱିଟର ବାବଦରେ ଫଣ୍ଡାମେଣ୍ଟାଲ ବା ବେସିକ ଜିନିଷ ମାନେ କହି ଦେଇଛେଁ। ତ ଆଜିରକା ଆମେ ଦେଖମା ଯେ ଆଜିରକା ମୁଇଁ ଆପଣମାନଙ୍କୁ କହେମି କି ଆପଣମାନେ ଟ୍ୱିଟରରେ କେନ୍ତା କରି ଟ୍ୱିଟ୍ କରିପାରବେ, ସେଟା ଫେରି ଆପଣମାନେ ଯେନ୍ଟା କି ଗୁଟେ ପର୍ସନକେ କିମ୍ବା ଗୁଟେ କମ୍ପାନୀକେ କିମ୍ବା ଆପଣମାନଙ୍କର ଡିପାର୍ଟମେଣ୍ଟକେ, ସରକାରୀ ଡିପାର୍ଟମେଣ୍ଟକେ ସେଟା ଟ୍ୟାଗ କରି କରି। ତ ଆପଣମାନେ ଇ ଜିନିଷକେ କେନ୍ତା କରିପାରବେ, ସେ ଜିନିଷଟା ମୁଇଁ ଆପଣମାନଙ୍କୁ କହେମି। ତ ଆପଣମାନେ ଭିଡିଓକେ ଲାଷ୍ଟ ତକ୍ ଦେଖୁଥାଉନ୍। ଆଉ ଗୁଟେ କଥା କହିଦେବାର ଲାଗି ଚାହୁଁଛେ ଯେ ଆପଣମାନଙ୍କୁ ମୁଇଁ ଏଠାନେ ରେଗୁଲାର କହିତେ ଯିମି ଯେ ଟ୍ୱିଟରରେ କେନ୍ତା ଟ୍ୱିଟ୍ କରବେ, କାଣା କାଣା ଟ୍ୱିଟର ମାନକୁ ଆପଣମାନଙ୍କୁ ଟ୍ୱିଟ୍ କରି କରି ଦେଖେତେ ଯିମି। ତ ଆପଣମାନେ ଯେନ୍ ମାନେ ବି ଟ୍ୱିଟରରେ ମତେ ଫଲୋ ନାଇଁ କରବାର, ତାହେଲେ ଫଲୋ କରିଦେଲେ ଆପଣମାନଙ୍କୁ ଯେନ୍ଟା କି ବେସିକ ନଲେଜ ମାନେ ମିଲିତେ ଯିବା। ଆଉ ଆପଣମାନେ ଯେନ୍ ଫେସବୁକରେ କିମ୍ବା ଯେନ୍ଟା କି ହ୍ୱାଟ୍ସଆପ୍ କିମ୍ବା ଇନଷ୍ଟାଗ୍ରାମରେ ଯେନ୍ ଆପଣମାନେ ଟାଇମ୍ ୱେଷ୍ଟ କରୁଛନ୍, ଯେନ୍ଟା କି ଆପଣମାନଙ୍କର ଟୁକେଲ ପିଲାମାନଙ୍କର ଭିଡିଓ ଦେଖିକରି, ସେଥିରେ ଆପଣମାନଙ୍କୁ କିଛି ମିଲବାର ନାଇଁନ। ସେଥିରେ ଏଣ୍ଟରଟେନମେଣ୍ଟ ଛଡ଼ା କିଛି ନି ମିଲେ, ଆଉ ଏଣ୍ଟରଟେନମେଣ୍ଟ ଖାଲି ଛନେକର ଲାଗେ। ଲେକିନ୍ ଯଦି ଆପଣମାନେ ଟ୍ୱିଟରରେ ଅଧିକାରୁ ଅଧିକା ଯଦି ଟାଇମ୍ ବିନିଯୋଗ କଲେ ବେଲେ, ଏଥିରେ ଆପଣମାନଙ୍କୁ ବହୁତ କିଛି ଶିଖବାରକେ ମିଲବା। କାହେଲେ ବେଲେ ଏଥିରେ ସେଲିବ୍ରିଟି ମାନେ ଥିସନ୍, ଆଉ ବଡ଼ ବଡ଼ ଲୋକ ମାନେ, ବିଜନେସମ୍ୟାନ ମାନେ ଥିସନ୍, ଆଉ ସେମାନଙ୍କର ଆପଣମାନେ ସୋଚ୍ କାଣା ଯେ ଜାଣି ପାରବେ, ଆଉ ନିଜର ସୋଚକେ ବି ଆଗକେ ବଢ଼େଇ ପାରବେ। ଆପଣମାନେ ଜାଣିଥିବେ ଯେ ମୁଇଁ ଯେନ୍ଟା କି ଲେଟେଷ୍ଟ ଅପଡେଟ୍ ମାନେ ଦେସି, ସେ ଅପଡେଟ୍ ମାନେ ବଡ଼ଭାଗି ଯେନ୍ଟା କି ମୁଇଁ ଟ୍ୱିଟରରୁ ହିଁ ଉଠାସି। ତ ଆପଣମାନେ ଯଦି ଟ୍ୱିଟରରେ ଆକ୍ଟିଭ ରହିବେ ବେଲେ ମତେ ସେ ସୂଚନା ଆଉ ଦେବାକେ ହିଁ ନି ପଡ଼େ। ତ ମୁଇଁ ସେ ସୂଚନା ଦେବାର ଲାଗି, ସେ ସୂଚନାଟା ମୁଇଁ ଦେବାର୍ନୁ ଫ୍ରିଡମ ହେଇଗଲି, ମାନେ ଆପଣମାନଙ୍କୁ ସେ ସୂଚନା ଦେବାର ଲାଗି ନି ପଡ଼େ। କାହେଲେ ବେଲେ ଆପଣ ସେ ଜିନିଷ ମାନେ ଅଲରେଡି ଜାଣି ଯାଇଥିବେ ନ। ହେଲା, ତ ଚାଲୁନ୍ ଦେଖମା ଯେ ଆଜିକା ମୁଇଁ ଆପଣମାନଙ୍କୁ ପୁରା ବେସିକ ଜିନିଷ କହେମି ଯେ ଆପଣମାନେ ପୁରାପୁରି ଫଣ୍ଡାମେଣ୍ଟାଲ କରି କରି କହେମି ଯେ ଆପଣମାନେ କେନ୍ତା ଜଣେକେ ଟ୍ୱିଟ୍ କରବେ, ଆଉ ଯେନ୍ କମ୍ପ୍ଲେନଟା ଦେବେ ସେ କମ୍ପ୍ଲେନର ରିପ୍ଲାଏ କେନ୍ତା ଆବା, କେତେ ଦିନ ଆବା, କେନ୍ତା ଲେଖବେ, ସବୁ କିଛି ମୁଇଁ କହେମି। ତ ଦେଖୁନ୍ ଭିଡିଓ ଆଗକି। ତ ଦେଖୁନ୍, ଭିଡିଓଟା ଷ୍ଟାର୍ଟ କରବାର ଆଗରୁ ମୁଇଁ ଆପଣମାନଙ୍କୁ ଗୁଟେ ଯେନ୍ଟା କି ଟ୍ୱିଟରର ବହୁତ ବଢ଼ିଆ ନ୍ୟୁଜ୍ଟେ ଯେନ୍ଟା କି ରିସେଣ୍ଟ ଆସିଛେ, ସେ ଜିନିଷଟା ମୁଇଁ ଦେଖେଇଦେବାର ଲାଗି ଚାହୁଁଛେ, ଯେନ୍ଟା କି I&PR ଡିପାର୍ଟମେଣ୍ଟରୁ ଆସିଛି। ତ ଦେଖିପାରୁଥିବେ, ଏଇଟା I&PR ଡିପାର୍ଟମେଣ୍ଟରୁ ଆସିଛି। ଆଉ ଏଥିରେ ସେ କହିଛନ୍ ଯେ, ଦେଖୁନ୍, ଏଇଟା ମାନେ କହିଛନ୍ ଯେ ଆପଣମାନଙ୍କର ଯେନ ବି କୋଭିଡ ସେଣ୍ଟର ଅଛି, ଯେନ ବି ମାନେ କୋଭିଡ ପେସେଣ୍ଟ ମାନଙ୍କୁ ରଖା ହଉଛି, ତ ସେଠାନେ କାଣା କରାହେବା, ଇନୁ ଇଆଡ଼େ ସେଠାନେ ଗୁଟେ CCTV କ୍ୟାମେରାଟେ ରଖାହେବା। CCTV camera ରଖାହେବା ଆଉ ସେଥିର ଫୁଟେଜଟା କାହାକେ ଲାଇଭ୍ ଶୋ କରାହେବା, ଯେନ୍ଟା କି ତାକର ଘରର ଲୋକକେ। ତାର ସାଙ୍ଗେ ହ୍ୱାଟ୍ସଆପ୍ ଜରିଆରେ ଭିଡିଓ କଲ୍ ବି କରାହେବା ଆଉ ଯେନ୍ଟା କି ଆପଣମାନଙ୍କୁ ଫଟୋ ବି ଦେଖାହେବା ଯେ ରୋଗୀ କେନ୍ତା ଅଛେ କାଣା ନାଇଁ ବୋଲିକରି ସବୁ ଘରେ ତାକର କହିପାରବା। ତ ଇ ହିସାବେ ଗୁଟେ ଯେନ୍ଟା କି I&PR department ନୂଆ ନ୍ୟୁଜ୍ଟେ ଛାଡ଼ିଛନ୍। ତ ଇ ଜିନିଷକେ ଆପଣମାନେ ନ୍ୟୁଜ୍ରେ ପଛେ ଦେଖସନ୍, ଲେକିନ୍ ସେତାର ଆଗରୁ ଆପଣ କେନ ଦେଖିପାରବେ? ସେଟାକେ ଟ୍ୱିଟରରେ ଦେଖିପାରବେ। ଆପଣ ଗୁଟେ କଥା ଭାବୁନ୍ ଯେ ଫେସବୁକରେ ଆପଣ ଫେସବୁକ ଚଲେଇକରି ଆପଣ ଏତେ ଦିନ ଯାକ କାଣା ପାଇଛନ୍, ଲେକିନ୍ ଆପଣମାନେ ଯଦି ଟ୍ୱିଟର ଦିନାଦୁ ଚଲେଇ ଦେଲେ ରେଗୁଲାର ବେଲେ ଆପଣମାନଙ୍କର ନଲେଜ ତ ନଲେଜ ବଢ଼ବା, ତାର ସାଙ୍ଗେ ଆପଣମାନେ ଯେନ୍ ବି କମ୍ପ୍ଲେନ ଦେବେ ସେ କମ୍ପ୍ଲେନର ରିଜଲ୍ଟ ବି ହେବା। ପହଲାରୁ ମୁଇଁ ଆପଣମାନଙ୍କୁ ଯେନ୍ଟା କି କେତେଟା ସକ୍ସେସ୍ ଷ୍ଟୋରି ମୋରଟା ମୁଇଁ ଦେଖେଇ ଦଉଛେଁ। ଜହ ବଡ଼ ସକ୍ସେସ୍ ଷ୍ଟୋରି ସେ, ଲେକିନ୍ ମୋର୍ ଲାଗି ବହୁତ ବଡ଼ ସକ୍ସେସ୍ ଷ୍ଟୋରି ହେ। ତ ସେଥିର୍ଲାଗି ମୁଇଁ କାଣା କରମି, ମୁଇଁ ଇଟା ଦେଖୁନ୍ ମୋର୍ ପ୍ରୋଫାଇଲ୍ ନ କ୍ଲିକ୍ କରମି। ଦେଖୁନ୍, ଇ ଥ୍ରୀ ଡଟ୍ ନ ମୁଇଁ କ୍ଲିକ୍ କରମି, ହେଲା, ଥ୍ରୀ ଡଟ୍, ଥ୍ରୀ ଲାଇନ୍ ଯେନ୍ ଅଛେ ସେଠାନେ ମୁଇଁ କ୍ଲିକ୍ କରମି। ତାପରେ ମୁଇଁ ଏଠାନେ ପ୍ରୋଫାଇଲ୍ ଠାନେ କ୍ଲିକ୍ କରିଦେମି। ପ୍ରୋଫାଇଲ୍ ଠାନେ କ୍ଲିକ୍ କରିଦେଲା ପରେ ଦେଖୁନ୍, ମୁଇଁ ଏଠାନେ ବହୁତେ ଟ୍ୱିଟ୍ କରୁଛେଁ। ତ ମୁଇଁ ଏଠାନେ କାଣା କରିମି, ଟ୍ୱିଟ୍ ଠାନେ ମୁଇଁ ଅଛେଁ। ଦେଖୁନ୍, ଏଠାନେ ବହୁତେ ସେକ୍ସନ୍ ଅଛେ, ଯେ ଟ୍ୱିଟ୍ ଅଛେ, ଟ୍ୱିଟ୍ ଆଣ୍ଡ ରିପ୍ଲାଏ ଅଛେ, ମିଡ଼ିଆ ଅଛେ, ଲାଇକ୍ ଅଛେ, ଆପଣ କାହା କାହା ଲାଇକ୍ କରିଛନ୍, କାଣା ଇଏ ସବୁ ଥିବା। ତ ଏଠାନେ ମୁଇଁ କାଣା କରମି, ତଲକେ ଟିକେ ପଲେଇ ଆଇମି। ମୁଇଁ ଯାହା ଟ୍ୱିଟ୍ କରିଛେଁ ଆପଣମାନଙ୍କୁ ଦେଖେଇ ଦଉଛେଁ, ଯେନ୍ଟା କି ମୋର୍ ସକ୍ସେସ୍ରଟା ମୁଇଁ କହି ଦଉଛେଁ। ସରକାରୀ ଅଫିସକେ ମୁଇଁ ଯେତେ ଥର ବି ଟ୍ୱିଟ୍ କଲିନ, ସେଥିର କିଛି ତ ରେସ୍ପନ୍ସ ନି ଆବାର୍ ତେଲ୍। ଲେକିନ୍ ମୁଇଁ ଯାହା ବି ବ୍ୟାଙ୍କକେ, ହେଲା, ଷ୍ଟେଟ୍ ବ୍ୟାଙ୍କକେ କିମ୍ବା ଆପଣମାନଙ୍କର ଯେନ୍ଟା କି ଫ୍ଲିପକାର୍ଟକେ କି ସେଟା ହଉ ଆପଣମାନଙ୍କର ଡେଲିଭରି ଅଫିସକେ କିମ୍ବା ଆମାଜନକେ, ଯାହାକେ ବି ମୁଇଁ ଟ୍ୱିଟ୍ କରିଛେଁ, ସେଥିର ପୁରା ମତେ ଫଲଟା ମିଲି ଯାଇଛେ ଆଉ ସେଥିର ଯେନ୍ଟା କି ସୁବିଧାଟା ମୋର୍ କରିଦେଇଛନ୍। ଲେକିନ୍ ଏନ୍ତା ନାଇଁ ସେ କି ସରକାର ମାନେ ଜବାବ ନି ଦିଅନ୍, ଲେକିନ୍ ସେମାନଙ୍କର କାମରେ କାଣା ଥିସନ୍, ସେମାନେ ଯଦି ବିଜି ଥିବେ ବୋଲେ ସେମାନେ ଆପଣମାନଙ୍କର ଜବାବଟା ଦେଇ ନି ପାରନ୍, କି ଅତି ଯଦି ଇମ୍ପୋର୍ଟାଣ୍ଟ ସେ ଜିନିଷଟା ନି ହେଇଥିବା ବୋଲେ ଜବାବ ଦେବାର୍ ଲାଗି ସେମାନେ ନି ସମଝନ୍, ହେଲା। ତ ଦେଖୁନ୍, ମୁଇଁ ଗୁଟେ ଜିଓକେ ଯେନ୍ ମୁଇଁ କରିଥିଲି ଟ୍ୱିଟ୍ଟେ, ସେ ବାବଦରେ ମୁଇଁ ଆପଣମାନଙ୍କୁ ଦେଖେଇ ଦେବାର୍ ଲାଗି ଚାହୁଁଛେଁ। ତ ଦେଖୁନ୍, ଏଠାନେ ମୁଇଁ ଯେନ୍ଟା କି ଟ୍ୱିଟ୍ କରିଥିଲି କେତେ ତାରିଖ, 18 ଏପ୍ରିଲରେ ମୁଇଁ ଟ୍ୱିଟ୍ କରିଥିଲି, ଯେନ୍ଟା କି ଟ୍ୟାଗ୍ କରିଥିଲି କାହାକେ, ଜିଓ କେୟାର ଆଉ ରିଲାଏନ୍ସ ଜିଓକେ। ତ ଏଠାନେ ମୁଇଁ ଲେଖିଛେଁ ଯେ ମୋର୍ ଇଂଲିଶ ତ ହେତେ କିଛି ଖାସ୍ ନି ହୁଏ, ତ ଇଂଲିଶ ସାଙ୍ଗେ କିଛି ବି ମତଲବ ନାଇଁ ନ। ତ ମୁଇଁ କହି ଦଉଛେଁ, ଦେଖୁନ୍, "At my area Jio internet speed is very worst. I know Jio plans are cost wise low than other, but also they are providing poor internet speed at our area." ତ ମୁଇଁ ଏଠାନେ ମୋର୍ ଆଡ୍ରେସଟା ଦେଇ ଦେଇଛେଁ। ଦେଖୁନ୍, ମୋର୍ ଆଡ୍ରେସଟା ଦେଇ ଦେଇଛେଁ। ତାପରେ କାଣା କଲେ, ମତେ ଜିଓ ବାଲେ ଦେଖୁନ୍, ଏଠାନେ ଯେନ୍ଟା କି ଆପଣମାନଙ୍କୁ କାଣା ଦେଇଛନ୍, ରିପ୍ଲାଏ ଦେଇଛନ୍। ତ ମୁଇଁ ଏଠାନେ ଇ ଟ୍ୱିଟ୍ ଠାନେ ମୁଇଁ କ୍ଲିକ୍ କରିଦେମି। ଏଠାନେ କ୍ଲିକ୍ କଲା ପରେ ଦେଖୁନ୍, ଜିଓ ବାଲେ ସାଙ୍ଗେ ସାଙ୍ଗେ ଯେନ୍ଟା କି ମତେ 18 ଏପ୍ରିଲରେ ଏଖା କାଣା କଲେ, ରିପ୍ଲାଏ ଦେଇଦେଲେ ଯେ "We are here to help" ବୋଲଛନ୍, ଆଉ "Simply click the link" ଆଉ ଆମକୁ DM କର ବୋଲଛନ୍, ମାନେ ଡାଇରେକ୍ଟ ମେସେଜ କର ବୋଲଛନ୍। ତ ଏଠାନେ ମୁଇଁ DM ଠାନେ ଆପଣମାନଙ୍କୁ ଦେଖେଇ ଦେଇଛେଁ କାଁ କାଁ ବୋଲି ଚାଟ୍ କରୁଛେଁ। ପଡ଼ିଯାଏ। ତ ଦେଖୁନ୍, ଏଠାନେ ମତେ ମୋର ମୋବାଇଲ ନମ୍ବର ସବୁ କିଛି ମାଗଲେ, ତ ମୋର ସବୁ ଡିଟେଲ୍ସ ମାଗଲେ, ତ ମୁଇଁ ଡିଟେଲ୍ସ ଦେଇଦେଲି। ତାପରେ ଦେଖୁନ୍, କିଛି ଦିନ ଗଲା ପରେ ମୋର୍ ନିକେ ଗୁଟେ କାଣା ହେଲା, ଗୁଟେ କଲ୍ଟେ ଆଲା, ଜିଓ ଭୁବନେଶ୍ୱରରୁ ଗୁଟେ କଲ୍ଟେ ଆଲା। ଆଉ ସେମାନେ କହେଲେ କି ଆପଣମାନଙ୍କର ଏରିଆନ 15 ଦିନ ଭିତରେ ମୁଇଁ ଯେନ୍ଟା କି ଆମେ ଯିମୁ ଟିମ୍, ଆଉ ଯେନ୍ଟା କି ସେଟା କି ଆପଣମାନଙ୍କର ଜିଓର ଇଣ୍ଟରନେଟ୍ ସ୍ପିଡ୍କେ ଆମେ ଠିକ୍ କରିଦେମୁ ବୋଇଲି। ଆଉ 15 ଦିନ ଭିତରେ ଆସିକରି ହିଁ ସେ ଇଣ୍ଟରନେଟ୍ ସ୍ପିଡ୍କେ ଠିକ୍ କରିଦେଇଛନ୍। ତାପରେ ଆଉ ମୁଇଁ ଦେଖେଇ ଦଉଛେ ଆଉ କାଣା କରିଛେ ଆଜି। ତ ଦେଖୁନ୍, ମୋର ଗୁଟେ ଯେନ୍ଟା କି ଡେଲିଭରିରୁ କାଣା ହଉଥିଲା, କୁଲର ଗୁଟେ ମୁଇଁ ମଗେଇଥିଲି। ତ ସେମାନେ କାଣା କରୁଥିଲେ, ଡୋର୍ ଷ୍ଟେପ୍ ଡେଲିଭରି ନି କରୁଥିଲେ, ମାନେ ଘରକେ ଆନି ନି ଦଉଥିଲେ। ତ ସେଥିର୍ଲାଗି କାଣା କରିଥିଲି, ମୁଇଁ ଗୁଟେ ଯେନ୍ଟା କି ଟ୍ୱିଟ୍ଟେ କରିଥିଲି। ଆଉ ଟ୍ୱିଟ୍ଟେ କଲା ମାତ୍ରେ ସେମାନଙ୍କୁ କଲ୍ ହେଲା, କମ୍ପ୍ଲେନ୍ ହେଲା, ଆଉ ସେମାନେ କାଣା କଲେ, ଘରକେ ଆନିକରି ଆମର ଥୁଇଦେଲେ, ଅଟୋ ଗୁଟେ ଭଡ଼ା କରି କରି କୁଲରଟା ଆନି ଦେଇଥିଲେ। ତାପରେ ଦେଖୁନ୍, ଏନ୍ତା ବହୁତଟେ ସକ୍ସେସ୍ ଷ୍ଟୋରି ଅଛେ, ମୁଇଁ କହେଲେ ନି ସରି। ତ ଆପଣମାନଙ୍କୁ ଦେଖୁନ୍, ମୋର୍ SBIରେ ପଇସା କଟି ଯାଇଥିଲା, ତ ମୁଇଁ ବ୍ୟାଙ୍କକେ ଯାଇ ଯାଇ ହଇରାଣ ହେଇଯାଇଥିଲି ନ, ଲେକିନ୍ ସେ ଜାଗାନ ମତେ ଟ୍ୱିଟର ଠାନେ ହିଁ ମତେ ସେ ଜିନିଷଟା ମିଲଲା, ଯେନ୍ଟା କି ସେଥିର ସମାଧାନଟା ମିଲିଗଲା। ତାପରେ ଦେଖମା ଯେ ଆମେ କେନ୍ତା କରି ଆଜିକା ଟ୍ୱିଟ୍ କର୍ମା, ଟ୍ୱିଟ୍ କେନ୍ତା କର୍ମା ଯେ ସେ ଜିନିଷଟା ଆମେ ଜାନି ନେମା। ତ ଦେଖୁନ୍, ଏଠାନେ ଆପଣମାନଙ୍କୁ ଟ୍ୱିଟ୍ କରବାର୍ ଲାଗି ହେଲେ ଦେଖୁନ୍, ଆପଣମାନେ କାଣା କରବେ, ଏଠାନେ ଦେଖୁନ୍, ପ୍ଲସ୍ ଚିହ୍ନ ଠାନେ ଆପଣ କ୍ଲିକ୍ କରିଦେବେ। ସବୁବେଲେ ଆପଣମାନଙ୍କର ହୋମ୍ ଟିକେ ପଲେଇ ଆଇବେ, ଏଇଟା ହଉଛି ହୋମ୍। ତ ଆପଣମାନେ କାଣା କରବେ, ଏଠାନେ ପ୍ଲସ୍ ଚିହ୍ନ ଯେନ୍ ଅଛେ, ସେ ପ୍ଲସ୍ ଚିହ୍ନ ଠାନେ କ୍ଲିକ୍ କରିଦେବେ। ଦେଖୁନ୍, ପ୍ଲସ୍ ଚିହ୍ନ ଅଛେ, ଏଠାନେ ଆପଣ କ୍ଲିକ୍ କରିଦେବେ। ତାପରେ ଦେଖୁନ୍, ଏଇ ଯେନ୍ ପଏଣ୍ଟ ବାଗିର ଅଛେ, ତ ଏଠାନେ ଆପଣ କ୍ଲିକ୍ କରିଦେବେ, ହେଲା, ଏଠାନେ ଆପଣ କ୍ଲିକ୍ କରିଦେବେ। ଏଠାନେ କ୍ଲିକ୍ କରିଦେଲା ପରେ ଆପଣମାନେ ଚୁଜ୍ କରବେ ଯେ ପହଲାନୁ ଆପଣ କାହାକେ ଟ୍ୟାଗ୍ କରବେ। ଧରି ଦିଅନ୍, ମୁଇଁ କାହାକେ ଟ୍ୟାଗ୍ କରମି, ଯେନ୍ଟା କି SBIକେ ଟ୍ୟାଗ୍ କରମି। ତ ଏଟ୍ the rate ଦେଇଦେମି, ଆଉ ଯେନ୍ଟା କି ମୁଇଁ କାଁ କରମି, SBI। ଦେଖୁନ୍, SBI ହେଲା ପରେ ଦେଖୁନ୍, ଏଠାନେ ପଲେଇ ଆଉଛେ ଯେ SBI card, SBI foundation, SBI mutual fund, ତ ଏଠାନେ ବହୁତଟେ ପଲେଇ ଆଉଛେ। ତ ମୁଇଁ ଏଠାନେ ଡାଇରେକ୍ଟ କାଣା କରମି, ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆକେ ହିଁ ମୁଇଁ କାଣା କରମି, ଯେନ୍ଟା କି ଦ ଅଫିସିଆଲ SBIକେ ମୁଇଁ ଏଠାନେ ସିଲେକ୍ଟ କରିଦେମି। ତାପରେ ଇତାକେ ମୁଇଁ କିଛି ବି ଯଦି କ୍ୱେଶ୍ଚନ୍ ପଚରୁଛେଁ, SBIକେ ମୁଇଁ ଯଦି କିଛି ବି କ୍ୱେଶ୍ଚନ୍ ପଚରୁଛେଁ, ସେ ମୋର୍ ଆନ୍ସର୍ ଦେବାର୍ ଲାଗି ବାଧ୍ୟ ହଏ। କାଏଁ ହେଲେ ବୋଇଲେ ଇଟା ହଉଛେ ଟ୍ୱିଟର, ଏଠାନେ ଆନ୍ସର୍ ସେମାନେ ତାର୍ ମାନେ 95% ଲୋକର୍ଟା ଦେସନ୍, ହେଲା। ଆଉ କେନ କେନ୍ତା ଦେଇ ନି ପାରବେ ଭୁଲି ଭୁଲା ଗଲେ, ଲେକିନ୍ ଆପଣମାନଙ୍କର ଯେନ୍ଟା କି କ୍ୱେଶ୍ଚନ୍ର ଆନ୍ସର୍ ସିଓର ଦେବେ। ତ ଦେଖୁନ୍, ମୁଇଁ ଏଠାନେ ଗୁଟେ କମ୍ପ୍ଲେନ୍ଟେ ଆପଣମାନଙ୍କୁ ଦେଇକରି ଦେଖଉଛେଁ। ତ ଧରି ଦଉନ୍, ଆମେ ଏଠାନେ SBIକେ ସର୍ଚ୍ଚ କର୍ମା। ତ ଏଠାନେ ମୁଇଁ କାଣା କର୍ମି, ଏଟ୍ the rate ଲେଖିକରି STATE, State Bank of India search କରିଦେଲେ ଦେଖୁନ୍, ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆ ପଲେଇ ଆଉଛି। ତ ଆପଣମାନେ ଇମାନଙ୍କୁ ଜରୁର ସେ ଜରୁର ପହଲାରୁ ଫଲୋ କରିଦେଇଥିବେ, ଫଲୋ କରିଦେଲେ ଜଲ୍ଦିରୁ ଜଲ୍ଦି ପଲେଇ ଆସି। ତାପରେ ଦେଖୁନ୍, ଏଠାନେ ଆମେ ତାହାକୁ କମ୍ପ୍ଲେନ୍ ଗୁଟେ ଦେବାର ଅଛେ। ତ କମ୍ପ୍ଲେନ୍ଟା କାଣା ଦେମା, ମୁଇଁ ଏଠାନେ ଲେଖିଦେଇଛେଁ ଦେଖୁନ୍, ଯେନ୍ଟା କି ମୁଇଁ ହିନ୍ଦୀରେ ଲେଖିଛେଁ। ତ ଆପଣମାନେ ଏଟାକେ ଇଂଲିଶରେ ବି ଲେଖିପାରବେ, ହିନ୍ଦୀରେ ବି ଲେଖିପାରବେ, ତ ଯେକୌଣସି ଭାଷାରେ ବି ଆପଣ ଲେଖିପାରବେ। ଆଉ ଯଦି ଓଡ଼ିଶା ସରକାରର ଅନ୍ ବୋଇଲେ ଆପଣ ଓଡ଼ିଆରେ ବି ଏଟାକେ ଲେଖିପାରବେ। ତାପରେ ଦେଖୁନ୍, ଏଠାନେ ମୁଇଁ ଲେଖିଦେଇଛେଁ ଯେ ये SBI Bijepur शाखा के खाताधारक हैं और इनकी बैंक खाते में कुछ राशि है और उनकी मृत्यु हो गई है। ऊपर से इनके नॉमिनी भी ब्रांच तक जाने में सक्षम नहीं है, तो कृपया इनकी राशि बाहर करने में सहायता करें। इनको पैसों की बहुत ज़रूरत है। ତ ଦେଖୁନ୍, ମୁଇଁ ଏତେ କିଛି ଲେଖିଦେଇଛେଁ, ଯେନ୍ଟା କି କାଣା କରିଛେଁ, ମୁଇଁ ଟ୍ୟାଗ୍ କରି କରି ଦ ଅଫିସିଆଲ SBIକେ, ହେଲା। ତ ଏଠାନେ ମୁଇଁ କରିଦେଇଛେଁ। ତାପରେ ଦେଖୁନ୍, ଏଠାନେ ଆପଣମାନେ ଫଟୋକେ କାଣା କରିପାରବେ, ଆଟାଚ୍ କରିପାରବେ। ତ ଏଠାନେ ଦେଖୁନ୍, ଇମେଜ୍ ଠାନେ ଆପଣ କ୍ଲିକ୍ କରବେ, ଆଉ ଯେନ୍ ଫଟୋକେ ଆପଣମାନେ ଦେବାର ଅଛେ, ସେ ଫଟୋକେ ଆପଣ ଏଠାନେ ଦେଇଦେବେ। ତ ଦେଖୁନ୍, ମୁଇଁ ଫଟୋ ଯେନ୍ ଦେଇଛେଁ, ଏଠାନେ ମୁଇଁ ଆକାଉଣ୍ଟ ନମ୍ବର ଆଉ CIF code show ନି କରେଁ। କାଏଁ ହେଲେ ବୋଇଲେ ଏଇଟା ଅଲଗା ଲୋକମାନେ ଯଦି ଦେଖି ଦଉଛନ୍ ବୋଇଲେ ଆପଣମାନଙ୍କର ଯେନ୍ଟା କି ଟ୍ୱିଟର ଆପଣମାନଙ୍କର ଆକାଉଣ୍ଟ ହ୍ୟାକ୍ ଫ୍ୟାକ୍ ବି କରିଦେଇ ପାରନ୍। ତ ଆପଣମାନଙ୍କର ପର୍ସନାଲ ଇନଫରମେସନ୍ ଡାଇରେକ୍ଟ ମେସେଜରେ ଦେବେ, ଲେକିନ୍ ଏନ୍ତା ପବ୍ଲିକରେ ନି ଦେବେ। ତାପରେ ଦେଖୁନ୍, ଏଠାନେ ଆଡ୍ ଲୋକେସନ୍ ବୋଲଛେ, ତ ଆପଣମାନେ ଏଠାନେ ଲୋକେସନ୍କେ ବି ଆଡ୍ କରିପାରବେ। ତ ଦେଖୁନ୍, ଆଡ୍ ଲୋକେସନ୍ ଠାନେ ଓକେ କରିଦେମି ମୁଇଁ। ତାପରେ ସେଟିଂ ଠାନେ ବୋଲଛେ ଯେ ଲୋକେସନ୍ ଆଡ୍ କର ବୋଲଛେ, ତ ମୁଇଁ ଏଠାନେ ଲୋକେସନ୍କେ ଏଲାଉ କରିଦଉଛେ, ଆଉ ଆଡ୍ ଲୋକେସନ୍ ଠାନେ ଫେର୍ ଥରେ କ୍ଲିକ୍ କରିଦଉଛେ। ତ ଏଠାନେ ଅଟୋମେଟିକ୍ ନେଇଯିବା। ତ ଓଡ଼ିଶା, ଭାରତ ଏଠାନେ ଆମେ ଦେଇଦେମା। ତ ଏଇଟା ହଉଛେ ଓଡ଼ିଶାରଟା ବୋଲି କ୍ଲିକ୍ କରିଦେଲି। ତାପରେ ଦେଖୁନ୍, ଆମେ ଡାଇରେକ୍ଟ କାଣା କର୍ମା, ଟ୍ୱିଟ୍ ଠାନେ କ୍ଲିକ୍ କରିଦେମା। ତ ସବୁ କିଛି ଆପଣମାନେ ଲେଖି ସାରଲା ପରେ ଆପଣମାନେ କାଣା କରିଦେବେ, ଟ୍ୱିଟ୍ କରିଦେବେ। ତ ଏଠାନେ ମୁଇଁ ଟ୍ୱିଟ୍ କରିଦଉଛେ। ତ ଦେଖୁନ୍, ମୁଇଁ ଏଠାନେ ଟ୍ୱିଟ୍ କରିଦେଲି। ଟ୍ୱିଟ୍ କରିଦେଲା ପରେ ଦେଖୁନ୍, ଆପଣମାନଙ୍କର ଯେନ୍ଟା କି ଏଠାନେ କାଣା ପଲେଇ ଆଉଛେ, ଦେଖୁନ୍, ଏଠାନେ ଲେଖା ହଉଛେ ଟ୍ୱିଟ୍। ତ ଦେଖୁନ୍, "Your tweet has sent, your tweet was sent" ବୋଇଲା। ତ ଏଟାକେ ଆମେ କେନ ଦେଖିପାରମା? ଦେଖୁନ୍, ଏଟା ଆମେ ଦେଖିପାରମା, ଏଠାନେ ଥ୍ରୀ ଲାଇନ୍ ନ ଆପଣ କ୍ଲିକ୍ କରବେ। ଥ୍ରୀ ଲାଇନ୍ ନ କ୍ଲିକ୍ କଲା ପରେ ପ୍ରୋଫାଇଲ୍ ନ ଆପଣ କ୍ଲିକ୍ କରବେ। ପ୍ରୋଫାଇଲ୍ ନ କ୍ଲିକ୍ କରି ସାରଲା ପରେ ଦେଖୁନ୍, ଆପଣମାନେ କାଣା କରବେ, ଟ୍ୱିଟ୍ ଆଣ୍ଡ ରିପ୍ଲାଏ ନ କ୍ଲିକ୍ କରବେ। ଆଉ ଯେନ୍ଟା କି ଏଠାନେ ଟିକେ ଆପଣ ରିଫ୍ରେଶ୍ କରିଦେବେ। ଦେଖୁନ୍, ଏଠାନେ ରିଫ୍ରେଶ୍ ଟିକେ କରିଦେବେ ବୋଇଲେ ଆପଣମାନଙ୍କର ଯେନ୍ଟା କି ଟ୍ୱିଟ୍ଟା ପଲେଇ ଆଇବା। ତ ଏତେବେଲେ ଯାକ ନି ଆବାର୍ ଥିଲା ଆମରଟା, ନାଇଁ, ତଲେ ଥିବା ଆମରଟା। ତ ଦେଖୁନ୍, ଏଟା ଆମରଟା ପଲେଇ ଆଲାନ। ତ ଦେଖୁନ୍, ଟ୍ୱିଟ୍ଟା ଯେନ୍ଟା କି ଆମେ କରିଦେଲାନ। ତ ଇ ହିସାବେ କାଣା କରାହେସି, ଟ୍ୱିଟ୍ କରାହେସି। ତାପରେ କିଛି ଦିନ ଗଲା ପରେ, ମାନେ ଦିନେ ଦୁଇ ଦିନ ଭିତରେ ହିଁ ଆମକୁ ଯେନ୍ଟା କି SBI ତରଫନୁ ଗୁଟେ ରିପ୍ଲାଏଟେ ମିଲିଯିବା ଯେ ସେମାନେ କାଣା ସୁବିଧା କରିପାରବେ ଯେ। ଇ ହିସାବେ ସୁବିଧା କରିପାରବେ ଆପଣ ଲୋକର୍ ମାନେ, ତାର୍ ସାଙ୍ଗେ ଆପଣଙ୍କର ସୁବିଧା ବି ଆପଣ କରିପାରବେ। ଲେକିନ୍ ଆପଣମାନେ କାଣା, ମୁଇଁ ଆପଣମାନଙ୍କୁ ଏଥିର୍ଲାଗି କହୁଛେଁ କି ଆପଣମାନେ ମତେ ଫଲୋ କରିଦେଇଥୁନ୍ ବୋଲିକରି, ଯେ ମୁଇଁ କାଏଁ କାଏଁ ଟ୍ୱିଟ୍ ମାନେ କରୁଛେଁ ଯେ ଆପଣମାନଙ୍କୁ ସେଥିରୁ ଟିକେ ଟିକେ ଆପଣମାନଙ୍କୁ ଆଇଡ଼ିଆ ମିଲିଯିବା। କାଏଁ ହେଲେ ବୋଇଲେ ଆପଣ ତ ପହଲା ପହଲା ନୂଆ ଯେନ୍ମାନେ କରୁଛନ୍, ସେମାନଙ୍କୁ ଟିକେ ପହଲା ପହଲା ନଲେଜ୍ ନି ଥାଏ, ସେମାନେ କେନ୍ତା ଟ୍ୱିଟ୍ କରବେ, କାଣା ଲେଖବେ, କେନ୍ତା ଲେଖା ଯାଏସି, କାଣା ଟିକେ ନି ଜାନିଥନ୍। ତ ଦେଖୁନ୍, ମୁଇଁ ଏଠାନେ ଗୁଟେ ଯେନ୍ ଟ୍ୱିଟ୍ କରିଛେଁ, ଆଉ ଯେନ୍ଟା କି ଟ୍ୱିଟ୍ କରିଛେଁ, ଆପଣମାନେ ବିଭିନ୍ନ ଲୋକକେ ବି ଟ୍ୟାଗ୍ ମାନେ ଟ୍ୟାଗ୍ କରି ପାରବେ। ଖାଲି ଏନ୍ତା ନାଇଁ ସେ ଖାଲି ଷ୍ଟେଟ୍ ବ୍ୟାଙ୍କକେ ଟ୍ୟାଗ୍ କରି ପାରବେ, ତ ସମକୁ ଆପଣମାନେ ଟ୍ୟାଗ୍ କରି ପାରବେ। ତ ଯାହାକେ ଆପଣମାନେ ଟ୍ୟାଗ୍ କରବାର ଥିବା, ଦେଖୁନ୍ କାଣା କରବେ, ଇଠାନେ ଆସିକରି ସର୍ଚ୍ଚ କରବେ। ଇଠାନେ ଆସିକରି ସର୍ଚ୍ଚ କରବେ। ଧରି ଦିଅନ୍ ମତେ କାହାକେ ଟ୍ୟାଗ୍ କରବାର ଅଛେ, ଯେନ୍ଟା କି ନବୀନ ପଟ୍ଟନାୟକକେ ଟ୍ୟାଗ୍ କରବାର ଅଛେ। ତ ମୁଇଁ ଇଠାନେ କାଣା କରମି, ନବୀନ ପଟ୍ଟନାୟକ ବୋଲି ସର୍ଚ୍ଚ କରିଦେମି। ତ ଦେଖୁନ୍, ଇଠାନେ ନବୀନ ପଟ୍ଟନାୟକ ପଲେଇ ଆଉଛନ୍। ତ ଦେଖୁନ୍, ନବୀନ ପଟ୍ଟନାୟକ, NAV, ତ ନବୀନ ପଟ୍ଟନାୟକ ଇଠାନେ ପଲେଇ ଆଉଛନ୍। ତ ଇମାନଙ୍କୁ ବି ଆମେ କାଣା କରିପାରମା? ଟ୍ୟାଗ୍ କରିପାରମା। ତ ଇମାନଙ୍କର ଯେ ବି ଟ୍ୱିଟର ଚଲଉଥିବା, ସେମାନେ ଯଦି ଦେଖଲେ ଆମର୍ ସମସ୍ୟାର ସମାଧାନ କରିଦେବେ। ତ ଇଟା ଗୁଟେ ଗଲା ଟ୍ୱିଟର। ତ ମୁଇଁ ଆହୁରି ଟ୍ୱିଟର ମାନେ ଟ୍ୱିଟ୍ କରମି, ତ ଆପଣମାନେ କାଣା କରବେ, ଫଲୋ କରିଦେଇଥିଲେ ଆପଣମାନେ ଜାଣିପାରବେ ଯେ କେନ୍ ଡିପାର୍ଟମେଣ୍ଟରେ କାହାକେ କାଣା କରାଯାଏସି, ସେ ଜିନିଷ ମାନେ ଆପଣମାନେ ଜାଣିପାରବେ। ତ ମୁଇଁ ସେଥିର୍ଲାଗି ଆପଣମାନଙ୍କୁ କହୁଛେଁ। ତ ଦେଖୁନ୍।